ଗାଇସ୍, ଜୁହାର, ଜୟ ମା ସମଲେଇ। Welcome to my ଆଉ ଗୋଟେ ନ୍ୟୁ ବ୍ଲଗ୍‌କେ। ସୋ ଆପଣମାନେ ଦେଖୁଥିବେ, ପାଗଲେ ଭଲିକି ନାଇଁ ପଲାବେ। ଆପଣମାନେ ଦେଖୁଥିବେ, ମୁଇଁ ପଲେଇ ଆଇଲିନ କାମ କରି, ଆଉ କାମ କରି ଆଇଲା ଭିତରେ ମନ ଅଛେ ପଖାଲ ଭାତ, ଯେନ୍ଟା କି ଆମର ସକାଲୁ ନାସ୍ତା ସରିଗଲାନ। ନାସ୍ତା ସରିଲାନ, ପଖାଲ ଥିଲା ଯେହେତୁ ସେଟା ଖାଲି କରୁଛେ, ଆଉ ଦିନ ଷ୍ଟାର୍ଟ ହେଇଗଲାନ। ବଡ଼ ନିନି ଯାଇଥିଲା ଏକ୍ଜାମ୍ ଦେଇ, ତାର୍ ପେଟ୍ ବହୁତ ପେନ୍ ହେଲା ବୋଲେ ସେ ପଲେଇ ଆଇଛେ ଘରକେ। ସୋ ସେ ତାର୍ ଆଡ଼େ ଶୁଇଛେ, ମୁଡ୍ ବହୁତ ଖରାପ। ଆଉ ମୁଇଁ ସିନ୍ଦୁର ଲଗେଇଥିଲି, ସବୁଆଡ଼େ ଫେଲି ଗଲାନ ଆଉ ମିଟି ବି ଗଲାନ। ମୁଡ୍ ବହୁତ ଖରାପ, ତାର୍ ଲାଗି ଚକେଲ ବନା ହେଇଛେ, ସବୁ କରା ହେଇଛେ। ଯେହେତୁ ଏକ୍ଜାମ୍ ତାର୍ ଚାଲୁଛେ, ଏକ୍ଜାମ୍ ନାଇଁ ଦେଇକିରି ସେ ପଲେଇ ଆଇଲା। ଆମର୍ ବିଷ ବି ରେଡି। ବିଷ ନା ଅମୃତ ପତା ନାଇଁ, ବାକି କାମ କରସି ଅମୃତ ବାଲା, ଲେକିନ୍ ତାର୍ ଟେଷ୍ଟ ହେ ବିଷ। ସୋ ଚାଲୁନ୍, ନାସ୍ତା ପତର ଚକେଲ ସବୁ ବନେଇକିରି ସବୁ କାମ କରି ସାରିଲିନ, 10 ବାଜି ଗଲାନ। ଏବେ ତ କିଛି କାମ ନୁହେଁ ହୁଏ, ଆଉ କେତେବେଲେ ହେବା କେଜାନି। ବ୍ୟାଙ୍କ ଟିକେ ଯିବାର ଅଛେ। ସହି ଯାରେ ଜୀବନ ବୋଲିକିରି ଚାଲ କାମ ଷ୍ଟାର୍ଟ କର୍ମା। ଆଉ କହେସନ୍ ନା, ଲେଡ଼ିସ୍ ମାନଙ୍କର କାମ ନା ବହୁତ, ଲେକିନ୍ ଦୁସେ ନାଇଁ, ସେନ୍ତା ଆମର ହାଲତ ଆଉ ନାନୁ। ଆଉ ନିନି, ବଡ଼ ନିନି ଦେଖିକିରି ଆଉ ଟିକେ କେନ୍ତା ଲାଗି ଯାଉଛେ। ତାକେ ପେଟ୍ ଦରଦ ହଉଛେ, ଲେକିନ୍ ମେହସୁସ୍ ମତେ ପତା ନାଇଁ କାଁ କରି ହଉଛେ। ମାଏ ୟାର, ହେଇଯାଏସି। ସୋ ଚାଲୁନ୍, ମୋର୍ ରନ୍ଧା ବଢ଼ା ଷ୍ଟାର୍ଟ କରସିଁ ଫାର୍ଷ୍ଟଲି, ତାପରେ ଯାଇକି ଆପଣମାନେ ସାଙ୍ଗେ ମିଲୁଛେଁ। ଆଉ ମୁଇଁ ମୁଡ୍ ବହୁତ ଖରାପ ଅଛେ ଆଜି। ଅଛେ ଦେଖୁନ୍, ପିଆଜ, ଲେସୁନ୍, ଅଦା ମୋର୍ ରେଡି ହେଇଗଲା। ସୋ ଚାଲୁନ୍ ଇହାଛିନି ଯିମା ପନିର ବନାମା ଇତାକେ। ଆଉ ଇଆଡ଼େ ଦେଖୁନ୍, ମୁଇଁ 3ଟା ଆଡ଼େ 3ଟା ବସେଇ ଦେଇଛେଁ। ମନ୍ ତ ବିଲକୁଲ ନାଇଁନ, ନିନି ଆଡ଼େ ମନ୍ ହେ, ଲେକିନ୍ ଜବରଦସ୍ତି ହସି ଖେଲିକିରି ବନାବାର ପଡୁଛେ। ଆଉ ଆମର୍ଟା ନାଇଁ ହେଲେ କାଁ କର୍ମା, ଛୁଆମାନଙ୍କର୍ ଲାଗି ତ ବନାବାର ହିଁ ପଡବା। ଆଉ ଇଆଡ଼େ ମୁଇଁ ବନେଇ ଆଇଛେଁ ପନିର, ପନିର ବନେଇ ପଲେଇ ଆଇଛେଁ, ଲେକିନ୍ କାଁ କର୍ମା, କାମ୍ ସରବାର୍ ନାଇଁ, ଛୁଆ ଆଡ଼େ ଯିମି ବୋଲେ ବି। ଆଉ ଇଆଡ଼େ ଆଲୁ ବି ଛାନିକିରି ଲାଷ୍ଟ ପାନିରେ ପକେଇ ଦେଇଛେଁ। ମୁଇଁ କହିଲି କେତେ ଆଉ ଫଟ୍ ଫଟ୍ କର୍ମି। ଇଆଡ଼େ ସବୁ ଭାଜି ଦେଇକିରି ସବୁ ରଖିଦେଇଛେଁ ଦେଖୁନ୍। ଆଉ ଇହାଛିନି ମୁଇଁ ଚାଲଲି କାମ କରି, କାମ ଅଛେ ୟାର ବାହାରକେ ପୋଷ୍ଟ ଅଫିସ୍ ଚାଲଲୁ ଆମେ। ଆଉ ଇହାଛିନି ରନ୍ଧାବଢ଼ା ସବୁ ସରଲା, ନିନିକେ ଭଲ୍ ଲାଗଲାନ ଟିକେ। ଆଉ ସେ ମତେ ଇନ ଠିଆ କରିଦେଲେ ଘର୍ ସାମ୍ନାରେ, ଆଉ ସିଧା କେନ୍ ଆଡ଼େ ଛୁ ମନ୍ତର ହେଇଗଲାନ। ସାଙ୍ଗେ ସାଙ୍ଗେ 1 ସେକେଣ୍ଡରେ ଆଉଛେ କରିକି ମଣିଷ ଗାଏବ। ସୋ ଚାଲୁନ୍, ମୁଇଁ ଯାଇକି ଆସି ଆଉ ରନ୍ଧାବଢ଼ା ବହୁତ ମୁସ୍କିଲରେ ସାରିଦେଲି। ଆଉ ମୁଇଁ ବ୍ୟାଙ୍କକେ ପୋଷ୍ଟ ଅଫିସ୍ ଗଲେ ଇଟା ଗୋଟେ ବହୁତ ବୋର୍ ଲାଗ୍ସି କି ଯାଇକିରି ମୁଇଁ ଚୁପଚାପ୍ ହେଇକି ବଇଥିସି, ଆର୍ ଇମାନେ ଯାଇକିରି ଇଆଡ଼େ ସିଆଡ଼େ କରୁଥିସନ୍, ହେଲେ ମତେ ବସେଇ ଦେଇଥିସନ୍। ଆଉ ମୁଇଁ ଏନ୍ତା ବଇକିରି ଆଗକେ ଦେଖୁଥିସି, ତାକେ ଦେଖୁଥିସି। ଆଉ ଇଆଡ଼େ ଦେଖୁନ୍, କୁନୁ କୁନୁ ଛୁଆମାନକେ ଧରିକିରି କେତେ ଲୋକ୍ ଭିଡ଼ ଅଛନ୍। ଉପର୍ ସେ ଘରକେ ଆସିକିରି ଦେଖୁନ୍, ଇଟା ମୁଇଁ କରୁଛେଁ କାମ୍, ଖାନା ପିନା ରେଡି ସବୁ ଆମର୍। ଆଉ ମୁଇଁ ଇନୁ ଭଏସ୍ ଓଭର୍ ଦେଲା ବେଲେ ଆମର୍ ଇନୁ ଗାଡ଼ିର ଆବାଜ୍ ଖତରନାକ୍ ଆଉଛେ, ଆପଣମାନେ ଇଗ୍ନୋର କରବେ, ଯେହେତୁ ବର୍ଷା ହଉଛେ। ଆଉ ମୁଇଁ ଇନୁ ଦେଖୁନ୍ ଆସିକିରି ଇଟା ନିନିକେ ଖୁଅଉଛେଁ, ମୋର୍ ଖାନା ନେଇଛେଁ। ଆଉ ନିନି ଇଆଡ଼େ ଦେଖୁନ୍ କେନ୍ତା ଉତ୍ପାତ ହଉଛେ। ଆଉ ନିନିର ବକବାସ୍ ସାରିକିରି ଦେଖୁନ୍ ମୁଇଁ ପଲେଇ ଆଇଛେଁ ମାଛ୍ କାଟି। ଆମର ଇନୁ ଗେଟ୍ ବନ୍ଦ ହେଲେ ଏତ୍କି ସାରା ମାଛ୍ ମିଲୁଛେ, ଆଉ କେତେ ମାଛ୍ ଅଛେ ଖାଲି ଦେଖୁନ୍। ମୁଇଁ ଚେଞ୍ଜ କରିକି ପଲେଇଥିଲି ମାଛ୍ କାଟି। ଭଗବାନ, ଯେତ୍କି ମାଛ୍ ଅଛେ ଯେ କାଟି କାଟିକେ ହାଲତ ଖରାପ ହେଇଗଲାନ। ଆଉ ମୁଇଁ ନିଜେ କାଟ୍ସି, ମତେ ଭଲ୍ ଲାଗ୍ସି। ଆଉ ଦେଖୁନ୍ କେନ୍ତା ଛଡ଼ା ହଉଛେ ସିଷ୍ଟମ୍ ଦେଖୁନ୍ ଖାଲି। ଆଉ କେନ୍ ଅବସ୍ଥାରେ ଅଛେଁ, ଇ ଛୁଆକେ ଦେଖୁନ୍, ମଜା ମସ୍ତି ଲାଗୁଛେ ଇତାକେ କାଏଁ ଲାଗୁଛେ। ମୁଇଁ 2 ଘଣ୍ଟା ଧରି କାଟିକିରି ତାପରେ ଚାଲଲି ମୋର୍ ସାଙ୍ଗ ଘରକେ। ଇଟା ମୋର୍ ସାଙ୍ଗ ଘରେ ଟିକେ କାମ୍ ଥିଲା, ସିନ ଯାଇକି ଦେଖଲି ତାଙ୍କର୍ କେନାଲ। ଭଗବାନ, ମାନେ ଘର୍ ପଛାଡ଼େ କେନାଲ ୟାର୍, ଘରର୍ ବାଡ଼ି ଆଡ଼େ ବାହାରବ କି କେତେ ସୁନ୍ଦର୍ ନଜାରା ଦେଖୁନ୍ ତାଙ୍କର୍ଟା ଖାଲି। ଆଉ ପବନ୍ ଯେନ୍ ମାରୁଥାଏ ନା, ଶାନ୍ତି ଲାଗୁଥାଏ, ପୁରା ସୁକୁନ୍ ଲାଗୁଥାଏ। ସିନୁ ପଲେଇ ଆଇଛେଁ ମୁଇଁ ଇଟା ଖାଇ। ଏଇଟା କହୁଥିଲି, ଲେକିନ୍ ନିନି ତାର୍ ବକବାସ୍ କରୁଛେ, ସେଥିର୍ ଲାଗି ଆପଣମାନଙ୍କୁ ଭଏସ୍ ଓଭର୍ ଦେଇଦେଲି। ଆଉ ଏଇଟା ଦେଖୁନ୍, ୟାର୍ ପତଲା ହେବାର୍ ଲାଗି କେତେ କାଣା ମେହନତ୍ କରବାର୍ ପଡୁଛେ, ଦେଖୁନ୍ ଖାଲି ଆପଣମାନେ, ମାନେ ଦିମାଗ୍ ଖରାପ୍ ହେଇଗଲାନ ମୋର୍। ଆଉ ତାପରେ ଖାଇସାରଲି ଯେନ୍ତା ସନ୍ଧ୍ୟାରେ ଖାନା ମୋର୍ ସରିଯାଉଛେ, ଖାଇସାରଲି ଯେନ୍ତା ପଢ଼େଇ ପଲେଇଥିଲି, କାଁ କରିକି ଛୁଆମାନଙ୍କର୍ ଏକ୍ଜାମ୍ ଚାଲିଛେ। ତ ମୁଇଁ ଯାଇଥିଲି ନିନିର ପାଠ, ଆଉ ନିନିର ପାଠ ନା ଆକ୍ଚୁଆଲିରେ ମୁଇଁ ସତ୍ କହେମି ବୋଲେ ବହୁତ୍ ମୁସ୍କିଲ୍ ହେଇଯାଉଛେ। ସେ ଆମ ପାଠ ଅଲଗା ଥିଲା, ଇମାନଙ୍କର୍ ପାଠ ଅଲଗା। ତାପରେ ପଲେଇ ଯାଇଥିଲି ମୁଇଁ ରାନ୍ଧି। ଭଗବାନ, କେତେ କାମ୍ ଆମର୍ ରହୁଛେ। ତାପରେ ମାଇଣ୍ଡ ଫ୍ରେଶ୍ କରବାର୍ ଲାଗି ଆମେ ପଲେଇଥିଲୁ ଦେଖୁନ୍। ଲେକିନ୍ ଆମେ ବାହାରକେ ଯାଇକିରି ଦେଖଲା ବେଲେ ବରାତିଟେ ଯାଉଛେ। ସୋ ସାଇଡ୍‌ରେ ଗାଡ଼ି ଲଗେଇକିରି ଆମେ ବି ଟିକେ ମୌସମର ମଜା ନେଇଗଲୁ। ଲେକିନ୍ ବର୍ଷାରେ ମତେ ଗୁଟେ ଜିନିଷ୍ ବହୁତ ଖରାପ ଲାଗଲା, ଲୋକ୍ ଫଟକା ଫୁଟଉଛନ୍, କେତେ ଖୁସ୍ ହଉଛନ୍, ବାକି ଯେନ୍ ଲାଇଟ୍ ମାନେ ଯେନ୍ ଧରିଛନ୍ କି ନି, ମତେ ତାଙ୍କୁ ଦେଖିକିରି ବହୁତ ଖରାପ ଲାଗଲା ଆକ୍ଚୁଆଲିରେ ଦେଖୁନ୍। ଆଉ ତାପରେ ଆମେ ପଲେଇ ଯାଇଥିଲୁ ଆଗକେ ଅଧା ଘଣ୍ଟା ରହିକିରି। ଆଉ ଇଟା ନିନି ତାର୍ ନାଚୁଛେ, ଛୁଆମାନଙ୍କର ଲାଗି ଟିକେ ଏନ୍ଜୟମେଣ୍ଟ ଟାଇମ୍ ଏଇଟା। ଆଉ ଛୁଆମାନେ ଦିନ ସାରା ଘରେ ରହୁଛନ୍, ଆଉ ସେଥିର୍ ଲାଗି ଟିକେ ରାତି ଟାଇମ୍‌ରେ ଆମେ ବାହାରସୁଁ। ଏକ ତ ଖାଲି ଥିସି, ଫ୍ରେଶ୍ ଲାଗ୍ସି। ଆଉ ଇଟାକେ ଦେଖୁନ୍, ପତଲା ହେବାର ସୁବିଧା ଭଗବାନ ଦୁଇଟା ସିଟ୍ ଭିତରେ ବି ଇ ଢୁକି ଯାଉଛେ। ଦେଖୁନ୍ କେନ୍ତା, ମାନେ ଏତେ ଉତ୍ପାତ ହଉଛ ଯେ ଭଗବାନ, ସେ ଭିତରେ ମୁଇଁ ବି ଗୁଟେ ଅଛେଁ। ଆଉ ଟିକେ ହିଁ ଟାଇମ୍ ମିଲସି, ଫ୍ରେଶ୍ ଲାଗ୍ସି। ଆଉ ଇତାର୍ ପରେ ଆମକେ ଏନ୍ତା ଗୁଟେ ଧକ୍କା ମିଲବା ନା, ଆଜି ପୁରା ଆମେ ନାଇଁ ଭାବିଥି। ପୁରା ଫୁଲ୍ ମସ୍ତି କରିକି ଯାଇଛୁଁ। ମିନିମମ୍ 4-5 କିଲୋମିଟର ପଲେଇ ଗଲା ପରେ ତାପରେ ଆମକେ ମିଲିଗଲା ଧୋକା। ଗାଡ଼ି ଆମର ବ୍ୟାଟେରୀ ଲୋ ହେଇଗଲା, ବ୍ୟାଟେରୀ ପୁରା ବନ୍ଦ। ତାପରେ ଷ୍ଟାର୍ଟ ହିଁ ନାଇଁ ହେଲା ଗାଡ଼ି। ଆମେ ଗୀତ ଶୁନିକିରି ପୁରା ମସ୍ତ ଏନ୍ଜୟ କଲାଟା କିନି ବହୁତ କଷ୍ଟ। ଦେଖୁନ୍, ଗାଡ଼ି ଷ୍ଟାର୍ଟ ହଉଛି, ଫିର୍ ବନ୍ଦ ହେଇଯାଉଛି। ଇଟା ଧୀରେ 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 ଧକ୍କା ମାରି ଧକ୍କା ମାରି ଦେଖୁନ୍ କେତେ କଷ୍ଟ କରିକି ଆମକେ ବହୁତ ମେହନତ କରବାର୍ ପଡ଼ିଥିଲା। ଆଉ ଇଟା ଦେଖୁନ୍, ବନ୍ଦ ହେଇଗଲା। ମାନେ 2 ଘଣ୍ଟା ଆମେ ଇନ ଫସି ରହିଛୁଁ। 2 ଘଣ୍ଟାରେ ବର୍ଷା ହଉଛେ ଆଉ ଇ ଭଞ୍ଜା ଚାଲୁ କରିଛନ୍, ଡକା ହେଇଥିଲା ଆଉ ଗୋଟେ ଭଞ୍ଜା। ଆଉ ଇମାନେ ମିଶିକିରି ସିଆଡ଼ୁ ପଛଆଡ଼ୁ ଧକ୍କା ମାରୁଛନ୍ କେତେବେଲେ, ଆଗାଡ଼ୁ ଧକ୍କା ମାରୁଛନ୍ କେତେବେଲେ, ଦେଖୁନ୍। ଆଉ ଏନ୍ତା କରି କରି ଏତ୍କି କିଲୋମିଟର ପୁରା ମାନେ ଆସ୍ବାର୍ ପଡ଼ଲା ଆଉ ବହୁତ ମୁସ୍କିଲରେ ଆଇଛୁ ଆମେ। ମାନେ ଧକ୍କା ମାରି ମାରି ଦେଖୁନ୍, ଲାଇଟ୍ ଜଲୁଛେ, ଫେର୍ ବନ୍ଦ ହଉଛେ, ଜଲୁଛେ, ବନ୍ଦ ହଉଛେ। ଭଗବାନକେ ଡାକି ଡାକି କରି ଆମେ ମୁସ୍କିଲରେ ପୁରା ଘରକେ ଆସିକିରି ପହଞ୍ଚିଲୁ। ଘରକେ ଯେନ୍ତା ଆସିକି ପହଞ୍ଚିଲୁ ନ, ଭଗବାନ, ମାନେ ଏନ୍ତା ଲାଗଲା କି ଏ ଭଗବାନ, ଆଉ ଆମେ ନାଇଁ ଯାଉଁ କେନକେ, ଏନ୍ତା ଲାଗୁଥାଏ। ତାପରେ ମୁଇଁ ପଲେଇ ଯାଇଥିଲି। ଦେଖୁନ୍, କିଚେନ୍‌କେ ଯେନ୍ତା ଗଲି, ନିନି କେନ୍ତା ତାର୍ ପେଣ୍ଡୁର ରସିଟା ଫିକିଛେ, ମୁଇଁ ସାପ୍ ବୋଲିକିରି ଡରି ମରିଥିଲି ନ, ଏନ୍ତା କରୁଛେ ଇ ଛୁଆ, ମତେ ପୁରା ହଇରାଣ କରିଦେଲାନ। ତାପରେ ଇଟା ରୁଟି ବନାବାର୍ ଲାଗି ଇଟା ପଲେଇ ଯାଇଥିଲି। ରାତିରେ କମ୍ ସେ କମ୍ 1 ବାଜି ଯାଇଥିଲାନ। ଆଉ ଇଆଡ଼େ ଟମାଟର ଜଲଉଛେଁ ଦେଖୁନ୍। ଏତ୍କି ତୁନ୍ ଶାଗ୍ ରହିକିରି ବି ହଇରାଣ କରସନ୍। ଆଉ ଇଟା ପନିର୍ ତରକାରୀ, ଆଉ ଇଆଡ଼େ ଫିର୍ ପୁରୀ ଛାନବାର୍ ଲାଗି କହେଲେ ବୋଲେ ଫିର୍ ପୁରୀ ଛାନି ପଲେଇଛେଁ, କାଁ କର୍ମି। ଆଉ ଆପଣମାନଙ୍କୁ ଯଦି ମୋର୍ ଭିଡିଓଟା ଭଲ୍ ଲାଗୁଛେ ବୋଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାର୍ ବିଲକୁଲ୍ ବି ନାଇଁ ଭୁଲବେ। ରହୁଛେଁ, ବାଏ ବାଏ, ଜୁହାର, ଜୟ ମା।